ଆପଣ ଯାହାକେ ବି ଭୋଟ୍ ଦେଇଥନ୍ ନା କାଁ କାଜେ, ସମସ୍ତଙ୍କର ଗୋଟେ ଚିନ୍ତା ଥିବା, ଆମେ ଯାହାକେ ଭୋଟ୍ ଦେଇଛୁଁ ସେ କ୍ୟାଣ୍ଡିଡେଟ୍ଟା ଜିତଲା କି ହାରଲା। ଇ ସବୁ ଡିଟେଲ୍ ଦେଖବା ଲାଗି ନିହାତି ଆପଣମାନେ ଫୁଲ୍ ପତେ ୱାଚ୍ କରନ୍। ସବୁ କିଛି 2 ମିନିଟ୍ ଭିତରେ ଆପଣକେ ମୁଇଁ ଖେଲଟା ଖତମ କରିଦେବି, ଆରାମସେ ଆପଣମାନେ ଜାଣିପାରବେ। ପହେଲା ଆପଣଙ୍କର ନିଜର କ୍ରୋମ୍ ବ୍ରାଉଜରଟା ଓପନ୍ କରିଦିଅନ୍। ଓପନ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ଗୋଟେ ଲେଖବେ ଯେନ୍ଟାକି EPIC result 2024। ଏତ୍କି ଲେଖି କରି ଆପଣମାନେ ତଲକେ ଟିକେ ପଲେଇ ଆସବେ, ଲୋକସଭା ଇଲେକ୍ସନ୍ 2024 ଉପରେ ଆପଣମାନେ କ୍ଲିକ୍ କରିଦେବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଆରାମସେ ଆପଣମାନେ ଦେଖବା ଲାଗି ପାଇପାରବେ। ଧ୍ୟାନ ଦେଇକରି ଦେଖୁଥନ୍। ତାପରେ ଅଛେ ଜେନେରାଲ ଇଲେକ୍ସନ୍ ରିଜଲ୍ଟ ଯେନ୍ଟା ଦେଇଯାଉଛେ, ଇ ଜାଗାରେ ଆପଣମାନେ ଦେଖବା ଲାଗି ପାଇପାରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ତାପରେ ଅଛେ ଦେଖନ୍, ଇନେ ଯେନ୍ଟାକି ଗୋଟେ ଦେଇଛେ ଆନ୍ଧ୍ରପ୍ରଦେଶ ଦେଇଛେ, ଆଉ ଗୋଟେ ଦେଇଛେ ଓଡ଼ିଶା। ତ ଆପଣମାନେ କାଣା କରବେ, ଇ ଯେନ୍ ଓଡ଼ିଶା ଦେଇଛେ ଆଜ୍ଞା, ଇ ଓଡ଼ିଶା ଉପରେ ଆପଣମାନେ ସିଲେକ୍ଟ କରିଦିଅନ୍। ଓଡ଼ିଶାରେ ଆମେ ଯେତେବେଲେ ସିଲେକ୍ଟ କରୁଛୁଁ, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଆପଣଙ୍କର ଗୋଟେ ଆନ୍ଧ୍ରପ୍ରଦେଶ ଆଉ ଗୋଟେ ଓଡ଼ିଶା। ଦେଖୁନ୍, ଇଟା ଗୋଟେ ବି ଆସଲା। ତ ଇ ଯେନ୍ ଓଡ଼ିଶା ଦେଇଛେ, ଇନେ ତଲକେ ଟିକେ ପଲେଇ ଆସନ୍। ଇଟା ପୁରା ନୂଆ ତରିକାରେ ମୁଇଁ ଆପଣଙ୍କୁ ଦେଖେଇଦେବି, ଯେନ୍ଟାକି ଆଉ ସକାଲେ ବତେଇଥିଲି, ଏବେ ଆଉ ଥରେ ଗୋଟେ ନୂଆ ସିଷ୍ଟମରେ ଆପଣଙ୍କୁ ଦେଖେଇ ଦଉଛେଁ, ଯେନ୍ଟାକି ମୁଇଁ ଗୋଟେ ଆପଣଙ୍କୁ ନାଇଁ ବତେଇଥାଇ, ସେଥିଲାଗି ଏଥର ଆଉ ଥରେ ଆପଣଙ୍କର ଲାଗି ସୁବିଧାରେ ଭିଡ଼ିଓ ବନଉଛେଁ। ତାପରେ ଅଛେ ଦେଖୁନ୍, ଇନେ ଯେ କଣ୍ଟେଷ୍ଟେଡ୍ OBC result ଯେନ୍ଟାକି ଆମର ରହିଯାଉଛେ, କନସୁଲାର ଆମର ରିଜଲ୍ଟ ଯେନ୍ଟା ରହିଯାଉଛେ, ତ ଇନେ ଯେନ୍ଟାକି ଆପଣଙ୍କର ନିର୍ବାଚନ ମଣ୍ଡଳୀ ଦେଖବା ଲାଗି ଚାହୁଁବେ, ଆପଣଙ୍କର ଯେନ୍ ନିର୍ବାଚନ ମଣ୍ଡଳୀ ହେଇଥିବା, ସେ ନିର୍ବାଚନ ମଣ୍ଡଳୀକେ ଆପଣମାନେ ଧ୍ୟାନ ଦେଇକରି ଟିକେ ଖୋଜିଦେବେ। ଆଗରୁ ତ ମୁଇଁ ଇ ବିଷୟରେ ଆପଣଙ୍କୁ ବତେଇଛେଁ, ଆର୍ ବେଶୀ କିଛି ଆପଣକେ କହେବାର୍ ନାଇଁ ପଡ଼େ ନା। ମୁଇଁ ଇନେ ନର୍ଲାଟା ସିଲେକ୍ଟ କରୁଛେଁ, ଯେହେତୁ ଆମେ ନର୍ଲା ବ୍ଲକରେ ବିଲଙ୍ଗ କରୁଛୁଁ, କଳାହାଣ୍ଡି ଜିଲ୍ଲା, ତ ତେଣୁକରି ଆପଣଙ୍କର ଜିଲ୍ଲା ଉପରେ ଆପଣମାନେ ଦେଖିବାର୍ ଲାଗି ପାଇପାରେ। ତ ଆଗରୁ ମୁଇଁ ଆପଣଙ୍କୁ ବତେଇଥିଲି କେନ୍ ଲିଡର କେତେ ମାଇନସ୍ ଅଛେ କି ପ୍ଲସ୍ ଅଛେ, ଏନ୍ତା ସବୁ ଆପଣକେ ଦେଖବାର୍ ଲାଗି ବତଉଥିଲି, ଯେନ୍ଟାକି ଆପଣ ତାଙ୍କର ଫଟୋ ଦେଖିକରି କହୁଥିଲେ। କିନ୍ତୁ ଏବେ ଆଉ ଥରେ ଦେଖବାର୍ ଲାଗି ପାଇପାରବେ, ଯେନ୍ଟାକି ଆପଣଙ୍କର କେତେ ଭୋଟ୍ ଏବେ ପେଇଛେ, ଟୋଟାଲ ଭୋଟ୍ କେତେ ଅଛେ, ତ କାଉଣ୍ଟିଂ ଜାଣବା ଲାଗି ଦେଖିପାରୁଥିବେ ଯେନ୍ ଚିହ୍ନା ଗୋଟେ ରହୁଛେ ଆଜ୍ଞା। ଆପଣ ଧ୍ୟାନ ଦେଇକରି ଦେଖୁଥନ୍, ମୁଇଁ ଯେନ୍ ରାଉଣ୍ଡ ଚିହ୍ନା ଲାଲଟା ଲଗାଇ ଦେଇଛେଁ, ଇ ରାଉଣ୍ଡ ଚିହ୍ନାରେ ଆପଣ କ୍ଲିକ୍ କରବେ। ମନେ ରଖନ୍, କେନେ କ୍ଲିକ୍ କରବେ ଆପଣ ନା, ଏଇ ଯେନ୍ ରାଉଣ୍ଡ ଚିହ୍ନା ରହୁଛେ ଆଜ୍ଞା, ଇ ରାଉଣ୍ଡ ଚିହ୍ନାରେ ଆପଣମାନେ କ୍ଲିକ୍ କରବେ। ଇ ରାଉଣ୍ଡ ଚିହ୍ନାରେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଦେଖିପାରୁଥିବେ ଏଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସୁଛେ, ଯେନ୍ଟାକି ଆପଣମାନେ ଦେଖିପାରୁଥିବେ ଇନେ ଯେ ରିଜଲ୍ଟଟା ସବୁ ଗୁଟେ ଗୁଟେ କରି ପଳେଇ ଆସୁଛେ। ସମାଜ ପାର୍ଟି ତାଙ୍କର ଅଛେ 42 ଭୋଟ୍ ଅଛେ, ଟୋଟାଲ ସେମାନେ 42 ଭୋଟ୍ଟା ପାଇଛନ୍। ଆର୍ ଅନିରୁଦ୍ଧ ପ୍ରଧାନ ଯେନ୍ଟାକି ଭାରତୀୟ ଜନତା ପାର୍ଟିରେ ଅଛନ୍, 2728 ଭୋଟ୍ ଯେନ୍ଟାକି ଏବେ ପାଇଯାଇଛନ୍। ଇ ଭଳି ଆପଣମାନେ ଦେଖିପାରବେ, ଇଣ୍ଡିଆନ୍ କଂଗ୍ରେସ ଯେନ୍ଟାକି ଭକ୍ତ ଚରଣ ଦାସ 2588, ତାପରେ ରହିଲା ଆପଣଙ୍କର ରହିଲା ମନୋରମା ମହାନ୍ତି ଭାରତୀୟ ଜନତା ପାର୍ଟି 3256। ଇ ହିସାବେ ଆପଣମାନେ ସବୁ ଡିଟେଲ୍ ଦେଖିବା ପାରେ ଯେ ଆପଣଙ୍କର କ୍ୟାଣ୍ଡିଡେଟ୍ କେତେ କେତେ ଭୋଟ୍ ମାନେ ପାଇଛେ, ଏନ୍ତା ସବୁ ଡିଟେଲ୍ ଗୁଟେ ଗୁଟେ କରି ନିଜର ମୋବାଇଲରେ ଚେକ୍ କରିପାରବେ। ଏନ୍ତା ହିସାବେ ଆପଣ ନିଜର ମୋବାଇଲରେ ଚେକ୍ କରିଦିଅନ୍ ଆର୍ ନିଜେ ଆରାମସେ ଘରେ ବସିକି ସବୁ ଜାଣିପାରବେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ। ଯେତେବେଲେ ଡେ ଅପଡେଟ୍ ଆସବା, ଆପଣମାନେ ସିଧାସଳଖ ଆମ ଚ୍ୟାନେଲରେ ଦେଖବା ଲାଗି ପାଇପାରବେ।